ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଉ ମୁଇଁ ଆପଣମାନଙ୍କର ସାମ୍ନାରେ ସବୁବେଲେ ସେ ସବୁ ପ୍ରସଙ୍ଗ ନେଇକିରି ଆଏସି, ସେ ସବୁ ଖବର ନେଇକିରି ଆଏସି, ଯେନ୍ ସବୁ ଖବର ଆପଣମାନେ ବିଭିନ୍ନ ମାଧ୍ୟମନୁ ପାଇ ନି ପାରନ୍, ଯେନ୍ଟାକି ଆପଣମାନେ ନିହାତି ଜାନବାର ଜରୁରୀ। ଆଏଜ୍ ହେନ୍ତା ଗୁଟେ ପ୍ରସଙ୍ଗ ବିଷୟରେ ଆମେ କଥା ହେମା। ବିଶେଷ କରି ମୁଇଁ ଯେନ୍ଟାକି ଚାରିଆଡ଼େ ଆମର ଯେନ୍ଟାକି ଦୁର୍ନୀତି ବଢ଼ି ଚାଲିଛେ, ସେ ତାର ଉପରେ ଆମେ କଥା ହେସୁଁ। ଆଉ ବିଭିନ୍ନ ପ୍ରସଙ୍ଗ ବି ନେସୁଁ, ଆମର ଜିଲ୍ଲା ସ୍ତରୀୟନୁ ନେଇକରି, ରାଜ୍ୟ ସ୍ତରୀୟନୁ ନେଇକରି ନ୍ୟାସନାଲ୍ ଲେବୁଲ୍ ତକ୍ ଆମେ ସବୁ ପ୍ରକାର ପ୍ରସଙ୍ଗକେ ଆମେ ଡିସ୍କସନ୍ କରସୁଁ। ଆପଣକେ ମୁଇଁ ସେ ପ୍ରସଙ୍ଗର ବିଶ୍ଳେଷଣ ଆପକେ ଦେସି। ଆଜିର ପ୍ରସଙ୍ଗ ଷ୍ଟାର୍ଟ କରବାର ଆଗରୁ ଦର୍ଶକ ବନ୍ଧୁ, ଗୁଟେ କଥା କହେବି, ଯେନ୍ତା ପରଦିନ କି ଅପରଦିନ ସୁପ୍ରିମ କୋର୍ଟ ଯେନ୍ତା ଫେର୍ ଅର୍ଡ଼ର ଦେଲା, ଯେନ୍ତା ବିଲକିସ୍ ବାନୋ, ଯେନ୍ ହତ୍ୟା ଆଉ ବଳାତ୍କାର ମାମଲାରେ, ମାନେ ତାଙ୍କର ପରିବାରକେ ଯେନ୍ତା ହତ୍ୟା କରାଯାଇଥିଲା, ତାଙ୍କର ପେଟେ 5 ମାସର ଛୁଆ ଥିଲା, ତାକେ ବି ଗୁଟେ ପ୍ରକାର ହତ୍ୟା କରାଯାଇଥିଲା, ତାଙ୍କର ପରିବାର ଲୋକକେ ହତ୍ୟା କରାଯାଇଥିଲା। ଇଟା ଆଉ ଯେନ୍ଟାକି ଗୋଧ୍ରା ଦଙ୍ଗା ସାଙ୍ଗେ ସାମିଲ ଥିଲା, ସେ ଦଙ୍ଗା ଟାଇମ୍ ଥି ଇଟା ହେଇଥିଲା। ଆଉ ସେ ଦୋଷୀମାନକେ ଗତ ବର୍ଷ ଯେନ୍ଟାକି ଛାଡ଼ି ଦିଆଯାଇଥିଲା, ବଳାତ୍କାରୀମାନକେ ଦେଖିଥିବେ ଆପଣମାନେ, ସରକାର ଛାଡ଼ି ଦେଇଥିଲା ଗୃହ ମନ୍ତ୍ରାଳୟର ନିର୍ଦ୍ଦେଶ ହିସାବ ଥି। ଆଉ ସେତେବେଲେ ଇଟା ଚର୍ଚ୍ଚାର ପରିସର ଥି ହେଇଥିଲା, ଗତ ବର୍ଷ ଖରା ମାସର କଥା ଏ, ସେଟା ମୁଇଁ ନିଶ୍ଚିତ ଭାବରେ ଭିଡ଼ିଓ କରିଥିଲି, ଆପଣ ବି ଦେଖିଥିବେ। କିନ୍ତୁ ଏଖେନ୍ ଯେ ନ୍ୟାୟ ଜୀବିତ ଅଛେ, ଆଉ ସେଥିର୍ ଲାଗି ସୁପ୍ରିମ କୋର୍ଟରେ ଫେର୍ କେସ୍ ହେଇଥିଲା ତାର ବିରୋଧରେ। ବିଲକିସ୍ ବାନୋ କହିଥିଲେ, ଅନ୍ୟମାନେ ବି ସମାଜସେବୀମାନେ ବି ତାଙ୍କର ସାଥ ଦେଇଥିଲେ। ଆଉ ନିଶ୍ଚିତ ଭାବରେ ଦିନେ 2 ଦିନ ତଲେ ଉଚ୍ଚତମ ନ୍ୟାୟାଳୟ, ମାନେ ସୁପ୍ରିମ କୋର୍ଟ, ସର୍ବୋଚ୍ଚ ନ୍ୟାୟାଳୟ ମାନେ ରାୟ ଦେଲେ ଯେ ସେ ଦୋଷୀମାନକେ ପୁନର୍ବାର ତାଙ୍କର ଯେନ୍ ଛଡ଼ା ଯାଇଛେ, ସେଟାକେ ବାତିଲ କରିଛନ୍ ସେ ଅର୍ଡ଼ରକେ। ଆଉ ସୁପ୍ରିମ କୋର୍ଟ ସେମାନକେ, ସରକାର ଯେନ୍ ଛାଡ଼ି ଦେଇଥିଲା, ତାକେ ବାତିଲ କରିକରି ସେ ଦୋଷୀମାନକେ ପୁନର୍ବାର ଜେଲ୍ ଦଣ୍ଡରେ ଦଣ୍ଡିତ କରିଛନ୍। ଆଉ ସେ ତାଙ୍କେ ଫେର୍ କାରାବାସରେ ଦଣ୍ଡିତ କରାଯିବା, ସୁପ୍ରିମ କୋର୍ଟ ଇଟା ଅର୍ଡ଼ର ଦେଇଛନ୍। ଇଟା ମୁଇଁ ଏଥିର୍ଲାଗି କହୁଛେଁ ଦର୍ଶକ ବନ୍ଧୁ ଯେ ଆଜିର୍ ଦିନ ତକ୍ ମାନେ ନ୍ୟାୟଟା ଜୀବିତ ଅଛେ ଆଉ ଲୋକମାନଙ୍କର ଭରସା ଅଛେ, ମାନେ କିଛି ନି ହେଲେ ବି ନ୍ୟାୟାଳୟ ଉପରେ ଭରସା ଅଛେ। ଆଉ ଯେନ୍ତା ବି ସବୁଆଡ଼େ ଚର୍ଚ୍ଚା ହଉଛେ ଯେ ରାମ ରାଜ୍ୟ ଫେରୁଛେ କହିକିରି, ନିଶ୍ଚିତ ଭାବରେ ଇଟା ବି ଗୁଟେ ଉଦାହରଣ ହେଇପାରେ ଯେ ରାମ ରାଜ୍ୟରେ ଏନ୍ତା ଦୋଷୀମାନେ, ବଳାତ୍କାରୀମାନେ ବୁଲି ନି ପାରନ୍। ଏଇଟା ସୁପ୍ରିମ କୋର୍ଟ ଉଦାହରଣ ସୃଷ୍ଟି କଲା ଯେ କେନ୍ସି ବି ଦୋଷୀ ମାନେ ନ୍ୟାୟ ପ୍ରକ୍ରିୟାନୁ ଉପରେ ନୁହେଁ। ନିଶ୍ଚିତ ଭାବରେ ଦୋଷୀ, ଯିଏ ଦୋଷୀ ସାବ୍ୟସ୍ତ ହେବା, ସେ ଦଣ୍ଡ ହିଁ ପାଏବା। ଇଟା ନିର୍ଦ୍ଧାରିତ କଥା ଏ ଦର୍ଶକ ବନ୍ଧୁ। ଆଜ୍ ଏଖେନ୍ ଯିମା ଏଖେନ୍ ଆମର ପ୍ରସଙ୍ଗ ଉପରେ। ନିଶ୍ଚିତ ଭାବରେ ଆପଣମାନେ ଥମ୍ବନେଲ୍ନୁ ଜାନି ପକେଇଥିବେ ଦର୍ଶକ ବନ୍ଧୁ ଯେ କେନ୍ତା ମାନେ ଦୁର୍ନୀତିଗ୍ରସ୍ତ ଅଧିକାରୀମାନଙ୍କର କାରନାମା ଏତ୍କି ବ୍ୟାପି ଯାଇଛେ ଯେ ସେଥିର୍ ଲାଗି ବିଭିନ୍ନ ସମୟରେ ସାଧାରଣ ଲୋକ୍ କେନ୍ତା ମାନେ ପୀଡ଼ିତ ହଉଛନ୍। ସାଧାରଣ ଲୋକ୍ ସାଙ୍ଗେ ସାଙ୍ଗେ ଛୁଆମାନେ ବି, ଯେନ୍ତା କୋମଳମତି ବାଳକ ବାଳିକାମାନେ ବି ସେଥି ପୀଡ଼ିତ ହଉଛନ୍। କାଏଁ ଯେ କୋମଳମତି ବାଳକ ବାଳିକା କହୁଛେଁ ଦର୍ଶକ ବନ୍ଧୁ, ଏଥିର୍ ଲାଗି କହୁଛେଁ ଯେ ଆପଣ ଦେଖୁନ୍, ମାନେ ସ୍କୁଲ ଯେନ୍ ମୁଇଁ କହେଲି ସୁନ୍ଦରଗଡ଼ଟା, ଯେନ୍ ସବୁବେଲେ ମୁଇଁ କହେସି, ଆମର୍ ସୁନ୍ଦରଗଡ଼ ଜିଲ୍ଲାଟା ହଉଛେ ଠିକାଦାର ବହୁଲ ଜିଲ୍ଲା। ଠିକାଦାର ମାନେ ଏତ୍କି, ଆଘର୍ ଠିକାଦାର କେତେ ବଢ଼ିଆ କାମ କରୁଥିଲେ, କିନ୍ତୁ ଆଜିର୍ ଠିକାଦାର ଦେଖୁନ୍ ଏନ୍ତା କାମ କରୁଛନ୍, ଏତ୍କି ରିସ୍କ ନେଇକରି କାମ କରୁଛନ୍। ତାର୍ ଉଦାହରଣ ସବୁ ସମୟରେ ଦେଖିକାଜେ ମିଲୁଛେ, ଯେନ୍ତା କି ଲାଠିକଟା ବ୍ଲକରେ ଦେଖିକାଜେ ମିଲଲା। ଆପଣମାନେ ଆଗରୁ ବି ପେପରରେ ପଢ଼ିଥିବେ ଯେ ସେନେ କେନ୍ତା 5Tର ଟ୍ରାନ୍ସଫର୍ମେସନ୍ କାମ ହେଇଥିଲା, ଯେନ୍ଥିକି ଆମର୍ DMFର ପଇସା ବି ଲାଗିଛେ ଦର୍ଶକ ବନ୍ଧୁ, 70 ଲକ୍ଷ ଟଙ୍କା ଉପରେ ଖର୍ଚ୍ଚା ହେଇଥିଲା। କିନ୍ତୁ ସେଟା ଏଖେନ୍ ଭୁଷୁଡ଼ୁଛେ ଦର୍ଶକ ବନ୍ଧୁ। ଯେନ୍ ଛାତ୍ ପଡ଼ିଥିଲା, ଛାତ୍ ନୁ ଯେନ୍ ଅତଡ଼ା ଖସୁଛେ, ପଲସ୍ତର ଖସୁଛେ, ସେଟା କେତେବେଲେ ଛୁଆମାନଙ୍କର ଉପରେ ବି ପଡ଼ିଯିବା। ନିଶ୍ଚିତ ଭାବରେ ଏନ୍ତା ଘଟଣା ବହୁତ ଜାଗାରେ ହେଇଛେ। କିନ୍ତୁ ମୁଇଁ ଇନେ ଧନ୍ୟବାଦ ଦେବି ସେ ଲାଠିକଟାର ସେ ରିପୋର୍ଟରକେ, ସେ ସାମ୍ବାଦିକ ଭାଇକେ, ଯେ ସେ ଖବରକେ ଦୃଷ୍ଟିକେ ଆନଲେ, ମାନେ ଲୋକଲୋଚନକେ ଆନଲେ। ଏନ୍ତା ବହୁତ ଗୁଡ଼ିଏ କାମ ଯେନ୍ତା 5T ଟ୍ରାନ୍ସଫର୍ମେସନରେ ହେଇଛେ, ଏନ୍ତା ସ୍କୁଲ ଉନ୍ନତିକରଣ ଯେନ୍ଟା ହେଇଛେ, ହାଇସ୍କୁଲ ରୂପାନ୍ତରୀକରଣ ହେଇଛେ, ସେ ସବୁରେ ବହୁତ ଧାନ୍ଧଲି ହେଇଛେ ନିଶ୍ଚିତ ଭାବରେ। କିନ୍ତୁ ସଚେତନ ନାଗରିକ ଯେନ୍ମାନେ ଅଛନ୍, ସେମାନେ ସାମ୍ନାକେ କଥା ଆନୁଛନ୍। ଆଉ ଏନ୍ତା ଯେନ୍ମାନେ ସଚ୍ଚୋଟ ସାମ୍ବାଦିକ ଅଛନ୍, ଏଖେନ୍ ବି ଅଛନ୍ ଦୁନିଆ ଥି, ହେଥିଲାଗି ଦୁନିଆଟା ଚାଲୁଛେ। ଆଉ ସେ ସଚ୍ଚୋଟ ସାମ୍ବାଦିକମାନଙ୍କର ଲାଗି ବି ସାମ୍ନାଥି ଆସୁଛେ କଥା। କିନ୍ତୁ ସବୁନୁ ଜରୁରୀ କଥା ହେ, ମାନେ ସାଧାରଣ ଲୋକ୍ ସଚେତନ ହେବାର କଥା, ସ୍ଥାନୀୟ ଲୋକ୍ ସଚେତନ ହେବାର କଥା, ଜନସାଧାରଣ ସଚେତନ ହେବାର କଥା। ହେଲେ ଯାଇକିରି ଇ ଦୁର୍ନୀତିଗ୍ରସ୍ତ ଯେନ୍ ଅଧିକାରୀମାନେ ଅଛନ୍, ତାଙ୍କେ ଲଗାମ ଲଗେଇ ହେବା, ତାଙ୍କେ କାବୁ କରି ହେବା। ଦେଖୁନ୍, ଇ ଯେନ୍ ଦେଓକରଣ ବିଦ୍ୟାପୀଠ ଲାଠିକଟା ଥି ଅଛେ, ତାର୍ ସାମ୍ନା ଥି ବ୍ଲକ ଅଫିସ ଅଛେ ଦର୍ଶକ ବନ୍ଧୁ। ଆଉ ବ୍ଲକ ଅଫିସ ସାମ୍ନା ଥି ମାନେ ଗୁଟେ ବ୍ଲକର ସଦର ମହକୁମା, ବ୍ଲକ ହେଡକ୍ୱାର୍ଟର, ଯେନେ ବିଡିଓ ବସିଛନ୍, ତାର୍ ସାମ୍ନାଥି ଯେନେ ଦେଓକରଣ ବିଦ୍ୟାପୀଠ ଅଛେ ଲାଠିକଟାର, ସେନେ ଦେଖୁନ୍ ପ୍ରାୟ 400 ନୁ 500 ଛୁଆ ପଢୁଛନ୍। କିନ୍ତୁ ସେନେ ଯେନ୍ ଟ୍ରାନ୍ସଫର୍ମେସନ୍ କାମ ହେଇଥିଲା ଦର୍ଶକ ବନ୍ଧୁ, ସେ ଟ୍ରାନ୍ସଫର୍ମେସନ୍ କାମର ମାନ କେତେ ମାନେ ନିମ୍ନ ସ୍ତରର ଅଛେ ଭାବୁନ୍। ଯେନ୍ ଠିକାଦାର ସେ କାମ କରୁଛେ, ସେ ତିଲେ ବି ଚିନ୍ତା କରବାର୍ କଥା ଦର୍ଶକ ବନ୍ଧୁ, ଯେନେ ଛୋଟ ଛୋଟ ଛୁଆମାନେ ପଢୁଛନ୍, ତାଙ୍କର ଏଖାନ୍ ଆଗକେ ଭବିଷ୍ୟତ ଅଛେ। ଯଦି ସେ ସିମେଣ୍ଟ ଖସରିକିରି କାହାର ମୁଡ଼େ ପଡ଼ଲା, କାଏଁ ଘଟଣା ଘଟବା ଆପଣମାନେ ଚିନ୍ତା କରୁନ୍। କିନ୍ତୁ ଏ ସବୁ ଚିନ୍ତା ଯେନ୍ ଠିକାଦାର କରୁଛନ୍, ଯେନ୍ ଜେଇ, ଯେନ୍ ଆଉ ଅଧିକାରୀମାନେ ଅଛନ୍, ସେମାନେ ଦେଖୁନ୍, ସେମାନେ ଟିକେ ବି ଚିନ୍ତା ନି କରବାର୍ ନିଜେ। କାଏଁଯେ କି ଆପଣମାନେ ଜାନୁଛନ୍, ଧନୀ ଲୋକ୍, ସରକାରୀ ଅଧିକାରୀ ହେଲା, ଧନୀ ଲୋକ୍ ହେଲା, ଠିକାଦାର, ତାଙ୍କର ଛୁଆମାନେ ଦୁସରା ଜାଗାଥି ପଢୁଛନ୍ ଦର୍ଶକ ବନ୍ଧୁ, ଯେନ୍ ପ୍ରାଇଭେଟ ସ୍କୁଲ ଗୁରାଥି, ଆଉ ସରକାରୀ ସ୍କୁଲଥି ସାଧାରଣ ଲୋକର ଛୁଆ ପଢୁଛନ୍। ହେଲେ ସାଧାରଣ ଲୋକର ଛୁଆ ଉପରେ ମାଏଟ୍ ଅତଡ଼ା ଖସି ଯାଉ କି ସିମେଣ୍ଟ ଖସରି ଯାଉ, ଅଧିକାରୀକେ ଫରକ ପଡ଼ବା କେଁ ଦର୍ଶକ ବନ୍ଧୁ? 5T transformation, ଯେନ୍ତା କି 5T ଆମର ଏଖାନ୍ ଅଧ୍ୟକ୍ଷ ଆଇଥିଲେ, ତାଙ୍କର କେତେ ପ୍ରଭାବ ଅଛେ ଦେଖୁନ୍, ଆଉ ସମସ୍ତେ ବି ପ୍ରାୟ ମାନେ ମାନୁଛନ୍ ତାଙ୍କେ। କିନ୍ତୁ ହେଲେ ବି କିଛି ଅଧିକାରୀ ତାଙ୍କେ ନି ଡରବାର୍ ଦର୍ଶକ ବନ୍ଧୁ, ସରକାରକେ ନି ଡରବାର୍ ଭାବୁନ୍, ଇ ପ୍ରକାର କାମ କରୁଛନ୍ ଦର୍ଶକ ବନ୍ଧୁ। ଇ ଯେନ୍ ହାଇସ୍କୁଲ ଟ୍ରାନ୍ସଫର୍ମେସନ୍ କାମ ହେଲା, ଇତାର୍ ଲାଗି ଦେଖିକା ଯେ ଯେନ୍ତା ଜେଇ ଅଛନ୍, ତାର୍ ଉପରେ ମାନେ ସିନିୟର ଟେକ୍ନିକାଲ କନସଲଟେଣ୍ଟ କହେସନ୍, ଯେନ୍ତା କି ବରିଷ୍ଠ ବୈଷୟିକ ପରାମର୍ଶଦାତା, ଯାହାକେ ଓଡ଼ିଆରେ କହୁଛନ୍, ସେମାନେ ଅଛନ୍। କିନ୍ତୁ ଦେଖୁନ୍ ଧାନ୍ଧଲି କେନ୍ତା ହଉଛେ, ମାନେ ବାରମ୍ବାର ଏସବୁ ଘଟଣା ଘଟୁଛେ, ଫିର୍ ବି ପ୍ରଶାସନ ଚୁପ୍। ନିଶ୍ଚିତ ଭାବରେ ଜିଲ୍ଲାପାଳ ଇ ଖବରକେ ଆଗରୁ ବି ପେପରରେ ପଢ଼ିଥିବେ, ଫେର୍ ମୁଇଁ ଇଟା ଜନଉଛେଁ ମାନେ ଇ ଭିଡ଼ିଓ ମାଧ୍ୟମରେ ଯେ ଇ ପ୍ରକାର ହଉଛେ। ଆପଣମାନେ ନିଶ୍ଚିତ ଭାବରେ ଭିଡ଼ିଓ ପ୍ରାରମ୍ଭରେ ଦେଖିଥିବେ ଯେ ସେ ସ୍କୁଲ ଭିତରେ ଯେନ୍ କାମ ହେଇଛେ ଦର୍ଶକ ବନ୍ଧୁ, କେନ୍ ପ୍ରକାର କାମ ହେଇଛେ, ଯେନ୍ ଖସରି ଯାଉଛେ। ଆଝିର୍ ଯେନ୍ ଠିକାଦାର ଅଛନ୍, ଆଝିର୍ ଯେନ୍ ଜେଇ ଅଛନ୍, ସେମାନେ କେନ୍ ପ୍ରକାର କାମ କରୁଛନ୍, ସେମାନେ କାଁ ତାଙ୍କର କାମ ଲାଗି ଯୋଗ୍ୟ ଆଁତ କେଁ ଦର୍ଶକ ବନ୍ଧୁ, ଆପଣ ଭାବୁନ୍। ଠିକ୍ ଅଛେ, ଠିକାଦାର ମୁରୁଖ ହେଇପାରେ ଦର୍ଶକ ବନ୍ଧୁ, କିନ୍ତୁ ଯେନ୍ ଜେଇ ଅଛନ୍ ସେ କାଁ ମୁରୁଖ ଆଁତ? ନିଶ୍ଚିତ ଭାବରେ ସେ ପାଠ ପଢ଼ିକିରି ଚାକିରି ପାଇଛନ୍ ଦର୍ଶକ ବନ୍ଧୁ, ଟେକ୍ନିକାଲ ପାଠ ପଢ଼ିଛନ୍, ଇଞ୍ଜିନିୟରିଂ ପାଠ ପଢ଼ିଛନ୍। ଫିର୍ ଭି ସିଭିଲ ଇଞ୍ଜିନିୟରିଂ ପଢ଼ିକିରି ଆଇଥିବା ଗୁଟେ ଯନ୍ତ୍ରୀ ଇ ପ୍ରକାର ସିମେଣ୍ଟ ଖସୁରୁଛେ ଆଉ ସେ ପ୍ରକାର ସେ କାମ କରିଛନ୍, ତଦାରଖ କରିଛନ୍। ଭାବୁନ୍ କେନ୍ ପ୍ରକାର ତଦାରଖ କରିଛନ୍। ଏଥିର୍ ଲାଗି ଯେନ୍ଟାକି ଜିଲ୍ଲା ସମଗ୍ର ଶିକ୍ଷା ବିଭାଗ, ଯେନ୍ଟାକି ପହଲା ଏସ୍ଏସ୍ଏ ଥିଲା, ଏଖେନ୍ ଜିଲ୍ଲା ସମଗ୍ର ଶିକ୍ଷା ହେଇଛେ, ସେଥିର୍ ଲାଗି ଗୁଟେ ଇ ତଦାରଖ କରିକେ ଯେ, ଟୋଟାଲ ତଦାରଖ କରିକେ ଯେ ଗୁଟେ ଅଧିକାରୀ ଅଛନ୍, ଯେନ୍ଟାକି କହେଲି ବରିଷ୍ଠ ବୈଷୟିକ ପରାମର୍ଶଦାତା, ଯେନ୍ଟାକି ଏସ୍ଟିସି କହୁଛନ୍ ସେମାନେ, ସେମାନେ ନିଶ୍ଚିତ ଭାବରେ ଏଥିର୍ ଲାଗି ପୁରା ଦାୟୀ ଆନ୍। କାଏଁଯେ କି ତାଙ୍କର ଅଧିକାର କ୍ଷେତ୍ରରେ ତାଙ୍କର ହିଁ ଜେଇ ଯାଇକିରି ଇ ସବୁ କାମ କରୁଛେ। ଆପଣ ନିଶ୍ଚିତ ଭାବରେ ସେ ସୁନ୍ଦରଗଡ଼ ଥି ବସୁଛନ୍, ସେ ଲାଠିକଟାର କାମ ବି ବୁଝୁଛନ୍, ସୁନ୍ଦରଗଡ଼ ସେ ବୁଝୁଛନ୍ ଦର୍ଶକ ବନ୍ଧୁ, ବସୁଛନ୍ କହେଲି ସୁନ୍ଦରଗଡ଼େ। କିନ୍ତୁ ସେ ଅଧିକାରୀକେ କେହି କେଭେ ପ୍ରଶ୍ନ ପଚରେଇଛେ କେଁ? ଜିଲ୍ଲାପାଳ ଡାକିକିରି ପ୍ରଶ୍ନ ପଚରେଇଛନ୍ କେଁ? ସେ ଅଧିକାରୀ ଯେନ କହୁଛେ ମୁଇଁ, ସିନିୟର ଟେକ୍ନିକାଲ ଆଡଭାଇଜର ଯିଏ କି ଅଛନ୍, ଏସ୍ଟିସି କନସଲଟାଣ୍ଟ, ସରି, ଆଡଭାଇଜର କହିଦେଲି, କନସଲଟାଣ୍ଟ, ସିନିୟର ଟେକ୍ନିକାଲ କନସଲଟାଣ୍ଟ ଯିଏ କି ସୁନ୍ଦରଗଡ଼େ ମାନେ ବସୁଛନ୍, ଆଉ ସେ ଯେନ୍ ଇ କାମ ସବୁ ଲାଗି ଦାୟୀ, ଯେନ୍ ଲାଠିକଟା ଏରିଆ ହେଲା ବହୁତ ଦୁଇ ଭାଗ କରି ଦିଆଯାଇଛେ। ଇଥିର୍ ଲାଗି ଆମର ଇ ସଦର ବ୍ଲକ ଏଇ ସାଇଡ୍ ଲାଗି ଗୁଟେ ଜେଇ ଅଛନ୍, ଜେଇ, ସରି, ଇ ଏସ୍ଟିସି ଅଛନ୍, ଆଉ ସେ ସାଇଡ୍ ଲାଗି ଗୁଟେ ଏସ୍ଟିସି ଅଛନ୍। କିନ୍ତୁ ସେ ସାଇଡ୍ର ଯେନ୍ ଏସ୍ଟିସି ଅଛନ୍, ସେ ସାଇଡ୍ ଦେଖୁନ୍ କେନ୍ତା ବ୍ଲକ ହେଡକ୍ୱାର୍ଟର ସାମ୍ନା ଥି ଯଦି ଇ ପ୍ରକାର କାମ ହେଇଛେ, ହେଲେ ଆଭ୍ୟନ୍ତରୀଣ ଇଲାକା ସବୁଥି କେନ୍ତା କାମ ହେଇଥିବା ଭାବୁନ୍। ଲାଠିକଟା ହଉ କି ଆପଣଙ୍କର କୋଇଡ଼ା ବ୍ଲକ ହଉ, ଯେନ୍ କି ମାନେ ନିଶ୍ଚିତ ଭାବରେ ଯଦି ଏନ୍ତା ହିଁ କାମ ହେଇଥିବା, ମୁଇଁ ତ ଇଏ ଦାବି କରୁଛେଁ, ନିଶ୍ଚିତ ଭାବରେ ଏନ୍ତା ହିଁ କାମ ହେଇଥିବା। ଆଉ ସେ ତାର୍ ତଦାରଖ କରାଯାଉ। ଯେନ୍ କହୁଛେଁ ଏସ୍ଟିସି ସେ ଏରିଆର ଅଛନ୍, ସିନିୟର ଟେକ୍ନିକାଲ କନସଲଟାଣ୍ଟ, ତାଙ୍କର ଉପରେ ଭିଜିଲାନ୍ସ ତଦନ୍ତ ହେବାର କଥା ଯେ ସେ ମୂଲହୁନୁ ହେ ଦାୟିତ୍ୱରେ ଅଛନ୍। ଆଉ ଯେଭେନୁ ଏଖେନ୍ ତ ପୋଷ୍ଟ ଟିକେ ଏଦି ସେଦି ହେଇଛେ, ଫିର୍ ବି ସେ ଟେକ୍ନିକାଲ ଦାୟିତ୍ୱରେ ଅଛନ୍। ଇ ସବୁ ଏଇ ଯେନ୍ ଆପଣଙ୍କର ସିଭିଲ କାମ ଦେଖରେଖ କରୁଛନ୍, ଆଉ ତାଙ୍କର ଯେନ୍ କେତେ ସମ୍ପତ୍ତି ଆଜ୍ ତକ୍ ସେ ଅର୍ଜିତ କରିଛନ୍, କେତେ ଦରମା ପାଉଛନ୍, ସେ ସବୁ ଆକଳନ ହେବାର କଥା ଦର୍ଶକ ବନ୍ଧୁ। କାଏଁଯେ କି ଆପଣ ବି ଜାଣିଛନ୍ ଆଉ ମୁଇଁ ବି ଜାଣିଛେଁ, ସରକାର ବି ଜାଣିଛେ ଯେ କେନ୍ ପ୍ରକାର ଦୁର୍ନୀତିଗ୍ରସ୍ତ ଅଧିକାରୀମାନେ ସରକାରକେ ବଦନାମ କରୁଛନ୍। ଇ ପ୍ରକାର ଯେନ୍ତା କହେଲି ସିନିୟର ଟେକ୍ନିକାଲ କନସଲଟାଣ୍ଟ ଯିଏ କି ସୁନ୍ଦରଗଡ଼େ ବସୁଛନ୍, ସେ ଇ ଦେଓକରଣ ବିଦ୍ୟାପୀଠ ଲାଠିକଟାର କାମ ଲାଗି ଦାୟୀ ଆନ୍, ତାଙ୍କର ନିଶ୍ଚିତ ଭାବରେ କେତେ ସମ୍ପତ୍ତି ଅର୍ଜନ କରିକିରି ରଖିଛନ୍, ଲିଗାଲ ଆଉ ଇଲିଗାଲ ଭାବେ ତାର ଆକଳନ ହେବାର କଥା। ଭିଜିଲାନ୍ସ ବିଭାଗକେ ମୁଇଁ ଇ ଭିଡିଓ ମାଧ୍ୟମରେ ଜଣାଉଛେ ଯେ ସେ ଯେନ୍ ସିନିୟର ଟେକ୍ନିକାଲ କନସଲଟାଣ୍ଟ ଆମର ସୁନ୍ଦରଗଡ଼େ ବସୁଛନ୍, ଆଉ ଇ କାମ ଲାଗି ଯିଏ ଦାୟୀ ଆନ୍, ସେ ତଦାରଖ ଦାୟିତ୍ୱ ତାଙ୍କର ଥିଲା, ସେ ନିଶ୍ଚିତ ଭାବରେ ଇ ତାର ବିଷୟରେ ଭିଜିଲାନ୍ସ ଇନକ୍ୱାରି କରବାର କଥା। ଆଉ ତାଙ୍କର ଯେନ୍ କେତେ ଆୟ ବହିର୍ଭୂତ ସମ୍ପତ୍ତି ଅଛେ କି ନି ଅଛେ, ମୁଇଁ ତ ସିଓର ଅଛେ ଯେ ଆୟ ବହିର୍ଭୂତ ସମ୍ପତ୍ତି ନିଶ୍ଚିତ ଭାବରେ ତାଙ୍କର ନେ ଥିବା। କାଏଁ ଯେ କି ଇ ପ୍ରକାର କାମ, ଆଉ ମୁଇଁ ଆଗରୁ ବି ତାଙ୍କେ ଦେଖିଛେଁ, ଆଉ ତାଙ୍କର ବହୁତ ମାନେ କାମ ଦେଖିଛେଁ, ଇ ପ୍ରକାର କାମ ସେ ଆଗରୁ ବି କରିଛନ୍। କିନ୍ତୁ ଆପଣ ଜାନୁଛନ୍, ଇ ଦୁନିଆଥି ବହୁତ କିଛି ଜିନିଷ୍ ଦବି ଯାଉଛେ। ଆଗାମୀ ଦିନ ଥି ଦର୍ଶକ ବନ୍ଧୁ, ମୁଇଁ ଇ ଯେନ୍ ଶିକ୍ଷା ବିଭାଗର ଗୁଟେ ବହୁତ ବଡ଼ ଧାନ୍ଧଲି ଉପରୁ ପର୍ଦା ଉଠାବି, ବହୁତ ବଡ଼ ଦୁର୍ନୀତି ଉପରୁ ପର୍ଦା ଉଠାବି, ଯେନ୍ଥି କି ଇ ଯେନ୍ କହୁଛେଁ ସିନିୟର ଟେକ୍ନିକାଲ କନସଲଟାଣ୍ଟ, ସେଥି ବି ସାମିଲ ଅଛନ୍ ଦର୍ଶକ ବନ୍ଧୁ। ଆଉ ମୁଇଁ ସେଥିର୍ଲାଗି RTI ମାଗିଛେଁ। ଥରେ RTI ମାଗିଥିଲି, ଯେନ୍ଟାକି ସେତେବେଲେ ନି ଦିଆଗଲା। ତାନୁ ସେଟାକେ ମୁଇଁ ଫାଷ୍ଟ ଅପିଲ କଲି। ଫାଷ୍ଟ ଅପିଲ ମାଧ୍ୟମରେ ଯେନ୍ ମତେ ସୂଚନା ଦିଆଗଲା ଦର୍ଶକ ବନ୍ଧୁ, ସେ ସୂଚନା ବି ଅଧା ଦିଆଗଲା। ସେଥିର୍ଲାଗି ଫେର୍ ମୁଇଁ ପୁନର୍ବାର ସୂଚନା ଅଧିକାର ଆଇନ ମାଧ୍ୟମରେ ଫେର୍ ମୁଇଁ ସୂଚନା ମାଗିଛେଁ ଦର୍ଶକ ବନ୍ଧୁ। ଏଖେନ୍ ସେ ଟାଇମ୍ ବି ପୁରି ଗଲାନ, ମତେ ଲାଗୁଛେ ଫେର୍ ଫାଷ୍ଟ ଅପିଲ କରି ପଡ଼ବା ଦର୍ଶକ ବନ୍ଧୁ। ଆଉ ସେ ସୂଚନା ପ୍ରାପ୍ତ ହେଲା ବାଦ ମୁଇଁ ଆପଣକେ ବତାବି ଯେ କେନ୍ତା ମାନେ କୋଟି କୋଟି ଟଙ୍କାର ଦୁର୍ନୀତି ଆମର ଆଁଖ୍ ସାମ୍ନାଥି, ନଜର ସାମ୍ନାଥି ହେଇଛେ। କାଏଁ କି ମୋର୍ନେ ପ୍ରୁଫ୍ ଯେତେବେଲେ ଆସିଯିବା, ମୁଇଁ ଆପଣମାନଙ୍କର ସାମ୍ନାଥି ସମସ୍ତଙ୍କର ଇ ଦୁର୍ନୀତିଗ୍ରସ୍ତ ଅଧିକାରୀମାନଙ୍କର କଚା ଚିଠା ଖୁଲିକିରି ରଖିଦେବି ଦର୍ଶକ ବନ୍ଧୁ। ଆଉ ଯେନ୍ ଅଧିକାରୀମାନେ ଯେନ୍ ଆୟ ବହିର୍ଭୂତ ସମ୍ପତ୍ତି ଯେନ୍ ଠୁଲ କରିକିରି ରଖିଛନ୍, ନିଜର ପୁଅ ଝିମାନକେ ଯେନ୍ ଉଚ୍ଚ ଶିକ୍ଷାରେ ଶିକ୍ଷିତ କରୁଛନ୍, କିନ୍ତୁ ଇ ସାଧାରଣ ଛାତ୍ରଛାତ୍ରୀମାନଙ୍କର ଜୀବନକେ ବିପଦରେ ପକେଇକିରି ଯେନ୍ ହେ ପଇସା କମେଇଛନ୍, ସମସ୍ତଙ୍କର ପର୍ଦ୍ଦାଫାଶ ହେବାର ନିହାତି ଜରୁରୀ ଆଏ ଦର୍ଶକ ବନ୍ଧୁ। ଇ ପ୍ରକାର ସିନିୟର ଟେକ୍ନିକାଲ କନସଲଟାଣ୍ଟ ଯେନ୍ ବାହାର ଜିଲ୍ଲାନୁ ଆସିକିରି ଇ ପ୍ରକାର ଆମର୍ ଯେନ୍ ଇ ଆଦିବାସୀ ଜିଲ୍ଲାନୁ ପଇସା ଖାଉଛନ୍, ଇ ଯେନ୍ ଠିକାଦାର ମାନଙ୍କରନୁ ପଇସା ଖାଉଛନ୍, ଠିକାଦାର ମାନେ ବି ଟିକେ ବି ଚିନ୍ତା କରବାର୍ କଥା ଯେ ଇ ସରକାରୀ ଅଧିକାରୀ ମାନକେ ପିସି ଦେଇ ଦେଇ ଯେନ୍ ପଇସା କମଉଛନ୍, କାଏଁ ଲାଭ? ଯଦି ଇ ପ୍ରକାର ଯଦି ଆମର୍ ସ୍କୁଲର ଛାତ୍ ଯଦି ଖସରବା, ସିମେଣ୍ଟ ପଡ଼ବା ବେଲେ କେତେ ଦୁଃଖର କଥା ଆଏ ଦର୍ଶକ ବନ୍ଧୁ। ହେଥିଲାଗି ଦୁର୍ନୀତିଗ୍ରସ୍ତ ଅଧିକାରୀ ମାନକେ କେଭେ ବି କ୍ଷମା ନି କରବାର୍ କଥା ଦର୍ଶକ ବନ୍ଧୁ। ଯେନ୍ତା କହିଲି, ସିନିୟର ଟେକ୍ନିକାଲ କନସଲଟାଣ୍ଟ ଅଛନ୍, ତାଙ୍କର ଉପରେ ଭିଜିଲାନ୍ସ ତଦନ୍ତ ହେବାର କଥା, ଯେନ୍ଟା କି ଦୁର୍ନୀତି ନିବାରଣ ସଂସ୍ଥା ଅଛେ। ମୁଇଁ ବି ଆମର୍ ସ୍ଥାନୀୟ ଭିଜିଲାନ୍ସ ବିଭାଗକେ ଇ ଭିଡିଓଟା ପଠେଇଦେବି। ବାକି ତାଙ୍କର ଇଚ୍ଛା, ଇ ତାର ଉପରେ ତଦନ୍ତ କରବେ କି ନି କରବେ, କିନ୍ତୁ ତଦନ୍ତ ଘାଏ ହେବାର କଥା। ଯଦି ସେ ଅଧିକାରୀ ଯଦି ଦୋଷମୁକ୍ତ, କିଛି ଚିନ୍ତାର ବିଷୟବସ୍ତୁ ନୁହେଁ, କିନ୍ତୁ ଶକ୍ ଅଛେ ଯେ ଆମର ଯେ କିଛି ନା କିଛି ଥିବା ଇ ପ୍ରକାର ଯେନ୍ କାମ ହଉଛେ, ନିଶ୍ଚିତ ଭାବରେ ଯିଏ ବି ଦାୟୀ ଆଏ, ମାନେ ମୁଇଁ ତ ସେ ଜେଇ କେ, କନସର୍ନ ଜେଇ କେ ବି ଫୋନ୍ କରି ଦେଖଲି, କିନ୍ତୁ ଯେଭେନୁ ସେଟା ପେପର ଥି ବାହାରିଛେ, ସେ ଜେଇ ମହୋଦୟ ତାଙ୍କର ସୁଇଚ୍ ଅଫ୍ କରିଦେଇଛନ୍ ମୋବାଇଲର, ଆଉ ତାଙ୍କର ଅତାପତା ନି ମିଲବାର୍। କିନ୍ତୁ ଦେଖୁନ୍, ଏତ୍କି ବଡ଼ କଥା ହେଇଗଲାନ, ସରକାର ହଇଚଇ ହେଇଯିବାର କଥା। ଖାଲି କାଁ ଝନକର ଉପରେ ସିମେଣ୍ଟଟା ଖସରିକିରି ମୁଡ୍ ଫାଟିଥିତା କି ସେ ଛୁଆ ଗୁଟେ ସିରିୟସ୍ ହେଇକିରି ହସ୍ପିଟାଲ ଥି ଆଡମିଟ୍ ହେଇଥିତା, ହେଲେ ସେଇଟା ବହୁତ ବଡ଼ ବ୍ରେକିଂ ନ୍ୟୁଜ୍ ହେଇଥିତା କାଁ? ସ୍କୁଲ ନୁ ଯେନ୍ 5T transformation ଥି ଯେନ୍ କାମ ହେଇଛେ, ସେନର୍ ସିମେଣ୍ଟ ଖସରୁଛେ, କେତେ ବଡ଼ କଥା ଆପଣ ନିଜେ ଚିନ୍ତା କରୁତ୍, ପ୍ରଶାସନ ଚିନ୍ତା କରୁତ୍, ଆଉ ଆମେ ବି ଚିନ୍ତା କରବାର କଥା। ଆମର DMF ର ପଇସା ଲାଗିଛେ ଦର୍ଶକ ବନ୍ଧୁ, ଇମାନେ ଖାଲି ସୁଇଚ୍ ଅଫ୍ କରିକିରି ରହିଦେଲେ କାଁ ହେଇଯିବା ଦର୍ଶକ ବନ୍ଧୁ? ତାର ଉତ୍ତର ନିଶ୍ଚିତ ଭାବରେ ଯେନ୍ ଆମର ଇନେ ବସୁଛନ୍, ଯେନ୍ ଲାଠିକଟା ଦେଓକରଣ ବିଦ୍ୟାପୀଠର ଯେନ୍ କନଷ୍ଟ୍ରକ୍ସନ୍, ଯେନ୍ ଉନ୍ନତିକରଣ, ଯେନ୍ ରିପେୟାରିଂ ଲାଗି ଦାୟୀ ଆନ୍, ସେ ଅଧିକାରୀ ଯେନ୍ ମୁଇଁ କହିଲି ସିନିୟର ଟେକ୍ନିକାଲ କନସଲଟାଣ୍ଟ, ସେ ବି ଉତ୍ତର ଦେବାର କଥା। ସେ ଯେନ୍ ଜେଇ, ସେ ବି ଉତ୍ତର ଦେବାର କଥା। ଆଉ ଜିଲ୍ଲାପାଳ ବି ଯେନ୍ ନୋଡାଲ ଅଫିସର ଆନ୍ ଟୋଟାଲ ଆମର ଜିଲ୍ଲାର, ସେ ବି ଉତ୍ତର ଦେବାର କଥା ଯେ ସେ ଥାଉ ଥାଉ ଇ ପ୍ରକାର କେନ୍ତା କାମ ହେଇଛେ। ଆଉ ସେ ଦୋଷୀ ମାନେ ଆଜ୍ ତକ୍ କାଁ ଯେ ନିଲମ୍ବିତ ନି ହେଇ? ପ୍ରଥମତଃ ସେ ଯେନ୍ ଦୋଷୀ ଅଛନ୍, ଯେନ୍ତା କହିଲି ସିନିୟର ଟେକ୍ନିକାଲ କନସଲଟାଣ୍ଟ, ଇ କାମ ଲାଗି ଯେ ଦାୟୀ ଆନ୍, ସେ ନିଶ୍ଚିତ ଭାବରେ ପହଲା ସସ୍ପେଣ୍ଡ ହେବାର କଥା, ନିଲମ୍ବିତ ହେବାର କଥା, ତାର ବାଦ ଇନକ୍ୱାରି ହେବାର କଥା, କାଁ ଯେ ଖସରଲା, ଆଉ ସାଙ୍ଗେ ସାଙ୍ଗ ସେଟା ରିପେୟାର ହେବାର କଥା। ଆମେ ରିପେୟାର ହେଇଛେ କି ନି ହେଇଛେ ସେଟା କହି ନି ପାରେ, କାଁ ଯେ କି ଆମେ ସେ ଜେଇ କେ ତ ଫୋନ୍ ଲଗେଇକେ ଯେ ଚେଷ୍ଟା କରାଯାଇଥିଲା ଦର୍ଶକ ବନ୍ଧୁ, ମୁଇଁ ନିଜେ ଫୋନ୍ ଲଗେଇଥିଲି, କିନ୍ତୁ ସେ ଜେଇ ମହୋଦୟର ସୁଇଚ୍ ଅଫ୍ ହେଇଯାଇଛେ। ହେଥିଲାଗି ସେଇ କାରଣ ବଶତଃ ମୁଇଁ ଆପଣକେ ସେ ତାର୍ ପ୍ରତିକ୍ରିୟା ଦେଇ ନି ପାରେ, କିନ୍ତୁ ମୁଇଁ ଯେନ୍ଟା ଜାନିଛେଁ ମୋର୍ ଆଧାରରେ ଆପଣକେ ସତ୍ କଥା କହିଦେଲି। ମୁଇଁ ନି କହେବାର୍ ସତ୍ କହୁଛେଁ କହିକିରି, କିନ୍ତୁ ମୁଇଁ ଚାହୁଁଛେଁ ଯେ ଦୁର୍ନୀତି ନିବାରଣ ସଂସ୍ଥା ଯେନ୍ଟା କହୁଛେଁ ଭିଜିଲାନ୍ସ, ତାର୍ ତଦନ୍ତ କରିଦଉ। ଯେନ୍ ଇ ଲାଠିକଟାର ଯେନ୍ ବ୍ଲକ୍, ଆମର୍ ବ୍ଲକ୍ ହେଡ଼କ୍ୱାର୍ଟର ସାମ୍ନାରେ ଯେନ୍ ଦେଓକରଣ ବିଦ୍ୟାପୀଠ ଅଛେ, ଇନେ ଯେନ୍ ସିମେଣ୍ଟ ଖସରିଛେ ଆଉ ଯେନ୍ କହୁଛନ୍ ଯେ କାନ୍ଥି ସବୁ ବି ଚଡ଼କି ଯାଉଛେ, ସେ ତାର୍ ନିଶ୍ଚିତ ଭାବରେ ତଦନ୍ତ ହଉ ଭିଜିଲାନ୍ସ ସ୍ତରୀୟ, ଆଉ ଯେନ୍ ସିନିୟର ଟେକ୍ନିକାଲ କନସଲଟେଣ୍ଟ ଅଛନ୍ ତାଙ୍କେ ନିଶ୍ଚିତ ଭାବରେ ସେ ଇନକ୍ୱାରି ହେବାର୍ ତକ୍ ସସ୍ପେଣ୍ଡ କରି ଦିଆଯାଉ, ତାଙ୍କର ଦରମା ବି ବନ୍ଦ କରି ଦିଆଯାଉ। କାଏଁଯେ ହେଲେ ଯାଇକିରି ଇ ଅଧିକାରୀ ଯେନ୍ ଦୁର୍ନୀତିଗ୍ରସ୍ତ ଅଧିକାରୀମାନେ ଅଛନ୍ ତାଙ୍କର ମାନେ ଶିକ୍ଷା ହେବା। ଦେଖୁନ୍, ସରକାର କେତେ ଭଲ୍ ଅଛନ୍, ଆମ ରାଜ୍ୟ ସରକାର। ଦୁର୍ନୀତିଗ୍ରସ୍ତ ଅଧିକାରୀମାନକେ ମାନେ କାମ୍ ନୁ ବାହାର କରି ଦିଆଯାଉଛେ, ପୁରା ତାଙ୍କେ ଚାକିରି ନୁ ବହିଷ୍କାର କରି ଦିଆଯାଉଛେ। ହେଲେ ବି ଇ ଦୁର୍ନୀତିଗ୍ରସ୍ତ ଅଧିକାରୀମାନକେ ଦେଖୁନ୍, ସରକାରକେ ବି ନି ଡରବାର୍। ଆଉ ଇ ମାନକର୍ ଲାଗି ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକ ବି ବଦନାମ ହଉଛନ୍, ତାଙ୍କର୍ ସରକାର ବଦନାମ ହଉଛେ। କିନ୍ତୁ ଦେଖୁନ୍ ତ, ଅଧିକାରୀ ପଏସା ଖାଏବେ ଆଉ ତାଙ୍କର୍ ଲାଗି ସରକାର ବଦନାମ ହେବା। କି ଦେଖୁନ୍, ଇଟା ଭାବୁନ୍ କେନ୍ ପ୍ରକାର କଥା ଏ। ଏନ୍ତା ଅଧିକାରୀମାନକେ, ଯିଏ କି ଛୁଆମାନକର୍ ଜୀବନ ସାଙ୍ଗେ ଖେଲୁଛେ, ମାନେ ଅଧିକାରୀମାନକେ ଚାକିରିରେ ରହବାର୍ ମାନେ ଟିକେ ବି ମାନେ ଅଧିକାର ନିନ, ତାଙ୍କେ ସାଙ୍ଗେ ସାଙ୍ଗେ ନିଲମ୍ବିତ କରାଯିବା, ଇଟା ମୋର୍ ଦାବି ଏ। ଯେ ଦେଓକରଣ ବିଦ୍ୟାପୀଠର ଯେନ୍ 5T transformation ଥି ଯେନ୍ କାମ୍ ହେଇଥିଲା, ହାଇସ୍କୁଲ ରୂପାନ୍ତରୀକରଣ ଥି ଯେନ୍ କାମ୍ ହେଇଥିଲା, ଯେନ୍ ନିମ୍ନ ସ୍ତରର କାମ୍ ହେଇଛେ, ସେଥିର୍ଲାଗି ଦାୟୀ ଆଉ ଦୋଷୀ ଅଧିକାରୀମାନକର୍ ଉପରେ ଦୃଢ଼ ମାନେ କାର୍ଯ୍ୟାନୁଷ୍ଠାନ ଗ୍ରହଣ ହେବାର କଥା। ଆଉ ଏଖେନ୍ ବାକି ରହେଲା ଦେଖବାର୍ ଯେ ଇ ଅଧିକାରୀମାନକର୍ ଉପରେ ଚଡ଼କ ପଡୁଛେ କି ନି, ସରକାର କେତେ ଦୂର କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରୁଛନ୍। କାଏଁଯେ କି ସମସ୍ତେ ଜାନିଛନ୍ ଯେ ଇ ଶିକ୍ଷା ବିଭାଗର ଟେକ୍ନିକାଲ ପାର୍ଟ ଅଲଗା ଏ ଆଉ ଶିକ୍ଷା ପାର୍ଟଟା ଅଲଗା ଏ। ହେଥିଲାଗି ଟେକ୍ନିକାଲ ପାର୍ଟର ଦାୟୀ ଯିଏ, ମୁଇଁ କହିଦେଲି ସିନିୟର ଟେକ୍ନିକାଲ କନସଲଟାଣ୍ଟ, ହେଥିଲାଗି ତାଙ୍କର୍ ଉପରେ ନିଶ୍ଚିତ ଭାବରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା କହିକିରି ଆଗାମୀ ଦିନରେ ମୋର୍ ଆଶା ଅଛେ। କାଏଁଯେ କି ଆମର୍ ରାଜ୍ୟ ସରକାର ଉପରେ ମୋର୍ ସମ୍ପୂର୍ଣ୍ଣ ବିଶ୍ୱାସ ଅଛେ। ମୁଇଁ ସବୁବେଲେ ବି କହେସିଁ, ଆଜ୍ ବି କହୁଛେଁ, ଇ ସାଧାରଣ ମାନେ କିଛି ଦୁର୍ନୀତିଗ୍ରସ୍ତ ଅଧିକାରୀମାନକର୍ ଲାଗି ଆମର୍ ସରକାର ବଦନାମ ହଉଛେ। ହେଥିଲାଗି ସାଙ୍ଗେ ସାଙ୍ଗେ ଦୁର୍ନୀତିଗ୍ରସ୍ତ ଅଧିକାରୀମାନକେ ତାଙ୍କର୍ କାର୍ଯ୍ୟନୁ ବହିଷ୍କାର କରାଯିବାର କଥା। ବାକି ତଦନ୍ତ ହେବାର କଥା। ଦର୍ଶକ ବନ୍ଧୁ, ଇଟା ମୋର୍ ଦାବି ଆଏ। ଆଉ ଜନସାଧାରଣଙ୍କର ସାମ୍ନାନୁ ଇ ଜିନିଷଟା ଲୁକି ନି ଯାଉ, ଥରେ ପେପର ଥି ବାହାରିକିରି ଲୁଚି ନି ଯାଉ କହିକିରି ଇ ଦେଓକରଣ ବିଦ୍ୟାପୀଠ ଲାଠିକଟାର କଥାଟା ମୁଇଁ ଆପଣଙ୍କ ସାମ୍ନାଥି ନେଇକିରି ଆଇଲି। ବାକି ଆପଣକେ ଯଦି ଭିଡ଼ିଓଟା ଭଲ୍ ଲାଗୁଛେ ଆଉ ଆପଣ ଚାହୁଁଛନ୍ ଯେ ଦୁର୍ନୀତିଗ୍ରସ୍ତ ଅଧିକାରୀମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ ହଉ, ହେଲେ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଫେସବୁକରେ ବି ଆଉ ୟୁଟ୍ୟୁବ ଲିଙ୍କକେ ବି ସେୟାର କରୁନ୍। ଆଉ ଯିବାର ଆଗରୁ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଏନ୍ତା ବି ଯଦି କେନ୍ସି ଜାଗାରେ ଆପଣ ଜାନବାର୍ ଥି ହେଇଛେ, 5T transformation ଥି ଗଣ୍ଡଗୋଳ ହେଇଛେ ୟା ଏନ୍ତା ଦୁର୍ନୀତି ହେଇଛେ, ନିଶ୍ଚିତ ଭାବରେ ଆପଣମାନେ ମତେ କମେଣ୍ଟ ମାଧ୍ୟମରେ ଜନଉତ୍, ହେଲେ ମୁଇଁ ଆଗାମୀ ଦିନରେ ଭିଡ଼ିଓ କରବି। ଆଉ ନିଶ୍ଚିତ ଫେର୍ ଧନ୍ୟବାଦ ଦେବି ଲାଠିକଟାର ସେ ସାମ୍ବାଦିକକେ, ଯିଏ ଲୋକଲୋଚନକେ ଏଇ କଥାଟା ଆନଲେ। କାଏଁଯେ କି ଯଦି ପେପର ଥି ନି ବାହାରି ତାହେଲେ ମୁଇଁ ବି କଥାଟା ଜାନି ନି ପାରିଥିତି। ହେଥିଲାଗି ସେ ବନ୍ଧୁକେ ଆଉ ଥରେ ମୁଁ ମୋର ଆନ୍ତରିକ ଧନ୍ୟବାଦ ଦଉଛେଁ। ଆଉ ସୁନ୍ଦରଗଡ଼ ଜିଲ୍ଲାବାସୀ ତରଫରୁ ବି ସେ ସାମ୍ବାଦିକ ବନ୍ଧୁକେ ବି ମୁଇଁ ଧନ୍ୟବାଦ ଦଉଛେଁ। ଆଉ ଯିବାର ଆଗରୁ ଦର୍ଶକ ବନ୍ଧୁ ଫେର୍ କହେବି ଯେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ବହୁତ ମାତ୍ରାରେ ସବସ୍କ୍ରାଇବ କରନ୍ତୁ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।